ବାଗୋ ଚଟ୍ ଗଲା ରେ ବା। ସୋ ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ଆଉ ମୁଇଁ ଆଜି ଗୁଟେ ଜିନିଷଟା ରାନ୍ଧୁଛେଁ, ଆଉ ତାର୍ ନାଁ ହେଲା ମାଛ୍ ତରକାରୀ ବନାମି। ଆଉ କେନ୍ତା ରାନ୍ଧୁଛେଁ, ଚାଲ ଦେଖଉଛେଁ ତମକୁ। ଇଟା ହେଲା ସେଟା। ଇଥିରେ ମୁଇଁ ହଲ୍ଦି ହୁଲ୍ଦା ସାନି କରି ଇଟା ରେଡି କରିଛେଁ। ଆରୁ ଇଟା ଏଛେନ୍ ମୁଇଁ ତେଲ୍ ଗରମ କରୁଛେଁ, ଇଥିରେ ଛାନମି। A few moments later. ଆଉ ଏଛେନକା ତେଲ୍ ଗରମ ହେଇଗଲାନ ଲେଖା ଲାଗୁଛେ। ଚାଲ ବା, ଇଟା ପକେଇ ଦେଖମା କେନ୍ତା ହଉଛେ। ଗରମ ହେଇଗଲାନ ପୁରା। ଫୁଟି ଫୁଟା ନାଇଁ ଯାଏ ତ ଡର ଲାଗ୍ସି ଏନ୍ତା। ଆଉ ଗୁଟେ ଦେମି। ହେଇଗଲାନି ଚାରିଟା ଲେଖା। ତ ଏଛେନିକା ଇଟା ଛାନୁଛେଁ ମୁଇଁ। ଆଉ ଦେଖି ପାରୁଥିବ କେନ୍ତା, ମାନେ କେନ୍ତା ହଉଛେ, ପୁରା ବୁଜବୁଜି ମାରଲା ଲେଖେ ହଉଛେ। ଯେବେ ବି ଠିକ୍ ଜଲୁଛେ। କେଭେ ନି କରି ତ ବେଲେ ଟିକେ ଡର୍ ଡର୍ ବି ଲାଗୁଛେ, ଫୁଟି ଫୁଟା ଯିବା କାଁ ବୋଲୁଛେ। ଏଛେନ୍ ଟିକେ ହେଇଯାଉ ଇଟା ଟିକେ, ତାରପରେ ଫେର୍ ଉଲ୍ଟାମି ପଛେକା। ଆଉ ଏଛେନକା ଇଟା ହେଇଗଲାନ ଗୁଟେ ସାଇଡ୍ ଏଛେନ୍ ଲେଖା ଲାଗୁଛେ, ଏଛେନ୍ ଟିକେ ଉଲ୍ଟଉଛେଁ। ଉଲ୍ଟେଇ ଦେଖୁଁ କେତ୍କିରେ ମାନେ ହେଲାନ କି ନୁହେଁ ହେଟା। ସବୁ ତ ଠିକ୍ ଯେ, ବାକି ମାନେ ଛିଛରି ଛୁଛରା ଯିବା କାଁ ବୋଲି ଟିକେ ଡର୍ ଲାଗ୍ସି। ପୁରା ଲାଲ୍ ଦିଶୁଛେ ପୁରା। ଏଇଟା ଟିକେ ହେଇଯାଉ, ତାରପରେ ଉଲ୍ଚିମି। ତ ଏଛେନ୍ ଇ ସାଇଡ୍ଟା ବି ହେଇଗଲାନ, ଏଛେନ୍ ଉଲ୍ଚି ଦେସି। ହେଇଯାଇଥିବା ନ, ହେଇଗଲାନ ପୁରା। ଆଉ ଚାଲ ଉଲ୍ଚି ଦେମା ଏଟାକେ ଏଛେନ୍। ପୁରା ଲାଲ୍ ଦିଶୁଛେ, ପୁରା ଲାଲ୍ ଜର୍ ଜର୍ ଦିଶୁଛେ। ଆଜି ମୁଇଁ ଫାର୍ଷ୍ଟ ଟାଇମ୍ ବନଉଛେଁ ମାଛ୍ ତରକାରୀ, କେନ୍ତା ଟେଷ୍ଟ ଲାଗ୍ବା ଯେ। ତ ହେଇଗଲାନ, ଏଛେନ୍ ଟିକେ ମୁଇଁ ଉଲ୍ଚୁଛେଁ। ଥରେ ସେ ତ ଦୁଇଟା ଲେଖା ନି ଆସେ ଲେଖା ଲାଗୁଛେ। ଆଉ ଦୁଇଟା ରହେଲା, ତାକେ ବି ଉଲ୍ଚି ଦେମା। ଆଉ ଇଆଡ଼େ ଏତ୍କି ରହେଲା, ଟିକେ ଛାନି ସାରିଲା ପରେ ନୁ ରାନ୍ଧମା। 5 minutes later. ତ ଏଛେନି ଇଟା ସବୁ ସରିଗଲା। ଏଛେନ୍ ଚଲ ରାନ୍ଧମା ଇଟାକେ। ଏତ୍କି ହେଲା। ଆଉ ଏଛେନ୍ ତେଲ୍ ଗରମ ହେଇଗଲାନ। ଏଥି ଟିକେ ଏଛେନ୍ ଦେଇଦେମା, ଜିରା ଟିକେ ଦେଇଦେମା। ଆଉ ଏଛେନ୍ ତେଜ୍ ପତର୍ ଦେଇଦେମା। ଯିବାକୁ ପିଆଜ ଦେମି ତ। ସବୁ ଦେଇଦଉଛେ। ପିଆଜ ଦେଇଦେଲି, ଟିକେ ଭାଜି ଦଉଛେ, ଭାଜି ଦଉଛେ। ଏଛେନ୍ ଭାଜି ଦେମା, ଟିକେ ଲାଲ୍ କରି ଭାଜି ଦେମା। ଟିକେ ଏଇଟା ହେଇଯାଉ ଟିକେ। ଏଥି ମସଲା ଟିକେ ଏଛେନ୍ ମାନେ କଷି ଦଉଁ। ଲାଲ୍ ହେଇଗଲା ପିଆଜ, ମସଲା ଦେଇଦେଲି। ଏଛେନ୍ ଟିକେ ଘାଣ୍ଟି ଦଉଛେଁ ଟିକେ, ମସଲା ଟିକେ ଭଲ୍ କରି ହେଇଗଲା ପରେ ଏଥିରେ ପାତଲଘଣ୍ଟା ଦେଇକରି ଟିକେ ଦବକାମା। ଆଉ ଏଛେନ୍ ମସଲା ହେଇଗଲା ଏଇଟା, ଏଛେନ୍ ପାତଲଘଣ୍ଟା ଦେଇଦେମା। ଆରେ ପାତଲଘଣ୍ଟା ଦେଇଦେଲି ଏଇଟା। ଏଟାକେ ଏଛେନ୍ ଟିକେ ଘାଣ୍ଟି ଦଉଁ ଭଲ୍ କରି। ତାପରେ ନୁନ୍ ଟିକେ ଦେମା ଏଥିରେ। ଆର୍ ଟିକେ ଡବକେଇ ଦେମା ପାତଲଘଣ୍ଟାଟା, ଯେନ୍ତା ଭଲ୍ ଭାବେ ଭଲ୍ କରି ସିଝିଯିବା ଯେନ୍ତା। ନୁନ୍। ଏଛେନ୍ ନୁନ୍ ଟିକେ ଦେଇଦଉଁ, ନୁନ୍ ଟିକେ ଘାଟି ଦଉଁ। ଜୁଏଟା ଟିକେ ଖାଲି ନି ଜଲବାର୍, ଜୁଏ ଟିକେ ଟିକେ ଜାଲମା। ଏଛେନ୍ ମସଲାରେ ଟିକେ ଗୁଣ୍ଡ ମାନେ ଦେଇଦଉଁ, ମସଲା ଗୁଣ୍ଡ ମାନେ ଟିକେ ଦେଇଦଉଁ। ଦେ। ଆର୍ ଟିକେ ଘାଟି ଦଉଁ ଭଲ୍ କରି ଇଟାକେ। ଆଉ ଏଛେନ୍ ଚଟକୁଛେ ଇଟା। ଇଟା ଏଛେନ୍ ଇଟା ଦେଇଦେମି, ଇଟା ଛାନି କରି ଯେନ୍ ରଖିଥିଲି, ଇଟା ଏଛେନ୍ ଏଥି ଢୁକେଇ ଦଉଛେଁ। ବଡ଼ ଚଟ୍ ଗଲା ରେ ବା। ଅଙ୍ଗାରଟା ବେଶୀ ଜଲି ଯାଉଛେ, ପାତିଆଟା ଛୋଟ ହେଇଗଲା। ତ ଏନ୍ତା କିଛି ଏଛେନ୍ ଦିଶୁଛେ ଇଟା। ଘାଟି ଘୁଣ୍ଟା ଦେମି, ଏଥି ପାଏନ୍ ଟିକେ ଦେଇଦେମି ତେହେରୁ। ଭଲ୍ ଭାବେ ଟିକେ ଘାଟି କରି ପାଏନ୍ ଟିକେ ରୁକେଇଦେମି ଏଥିରେ। ଏଛେନ୍ ପାଏନ୍ ଟିକେ ଦେଇ ଦଉଛେଁ ଏଥିରେ, ସିଝିଯିବା ଯେନ୍ତା। ଏଛେନ୍ ପୁରା ଝୋଲ୍ ହେଇଗଲା ପୁରା। କଲର୍ କୁଲର୍ ହେଲେ ଟିକେ କଲର୍ ହେବା, ହଲଦିଆ ବିଟ୍ ବିଟ୍ ଦିଶୁଛେ। ଆର୍ ଟିକେ ଡବକି ଯାଉ, ତାରପରେ ହେଇଯିବା ତୁନ୍ ରେଡି। 5 minutes later. ତ ଏଛେନ୍ ହେଇଗଲାନ ଇଟା, ଏଛେନ୍ ଇଟାକେ ଉତରେଇ ଦେମା। ଆର୍ କେନ୍ତା ଲାଗୁଛେ ଯେ ଖାଏମା, ଖାଇ ସାରଲା ପରେ ଦେଖମା କେନ୍ତା ଟେଷ୍ଟ ଲାଗୁଛେ ଯେ। ତ ଏଛେନି ହେଇଗଲା, ମୁଁ ଏଛେନି ରାନ୍ଧି ସାରିଦେଲି। ଆଉ ଏଛେନି ଖାଏମି କେନ୍ତା ଲାଗୁଛେ ଯେ। ଆଉ ଦେଖ, ଇଟା ବାଢ଼ିଛେଁ। ତାରପରେ ଇଟା ଭାତ୍, ଦାଏଲ୍, ପାଏନ୍। କେନ୍ତା ଲାଗୁଛେ ଯେ ଖାଇ ଦେଖୁଁ ଏଛେନିକା। ବଢ଼ିଆ ଲାଗୁଛେ, ଭଲ୍ ରାନ୍ଧଛି। चल झूठा।